ମୋର୍ ନାଁ ରସାନନ୍ଦ ପଟେଲ, ଗାଁ ପଲସିଆ, ପୋଷ୍ଟ ଅଫିସ କଦମଡିହି, ପଞ୍ଚାୟତ କଦମଡିହି, ତହସିଲ ଲଖନପୁର, ଜିଲ୍ଲା ଝାରସୁଗୁଡ଼ା। ଆଉ ଅନେକ ଥର ମୁଇଁ ଆଜ୍ଞା ଇନ୍ଦିରା ଆବାସ ଲାଗି କଲି, ମୁଇଁ ବୁଢ଼ା ହେଇଗଲିନ, ଆଉ ମୋର୍ ପୁଅ ଦୁଇଟା ଅଛନ୍, ହ୍ୟାଣ୍ଡିକେପ୍ ଆନ୍, ଅକାରୁଆନ୍, ଆଉ ଇନ୍ଦିରା ଆବାସଟେ ହେଇଗଲେ ଟିକେ ଖୁସିରେ ରହିପାରତି। ଇଟା କାମ୍ ଧନ୍ଦା ତ କିଛି ନାଇଁନ ଆଜ୍ଞା, ପଡ଼ିଗଲି, ଗୋଡ଼ ଭାଙ୍ଗି ଯାଇଛେ, ଆଉ ଅପାରୁ ଲୋକ୍, ଆଉ ପୁଅମାନେ ବି ଅପାରୁଆନ୍ ଦୁଇଟା। ସେଥିଲାଗି ଇନ୍ଦିରା ଆବାସ, ଆଉ ପୁଅମାନଙ୍କୁ ବିହା କରି ନି ପାରବାର୍, ଘର୍ ନାଇଁନ କହିକିରି। ଆଉ ଇ ଘରଟେ ହେଇଗଲେ, ବିହା ବୁରୁହେଲ୍ କରି ହେତା କହିକିରି ଭାବିଛେଁ ଆଜ୍ଞା। ଆଉ ପଞ୍ଚାୟତକେ ଆଜ୍ଞା ଅନେକ ଥର ଲେଖିକିରି ମୁଇଁ ଦେଲିନ, ଆଉ ବ୍ଲକରେ ବି ଦେଲିନ, ଆଉ କିଛି ଆଜ୍ ତକ୍ କିଛି ନି। ଆଉ ଏ ଘର୍ ଟିକେ ହେଇଗଲେ ସୁବିଧାରେ ରହିପାରତି, ଆଉ ପୁଅମାନଙ୍କୁ ବିହା ବରୁ କରିପାରତି। ସରକାରକେ ଅନୁରୋଧ କରୁଛେଁ ଯେ ଘର୍ ଟିକେ ଦେଲେ, ମୁଇଁ ଖୁସିରେ ରହିପାରତି, ମୋର୍ ପରିବାର ଖୁସିରେ ରହିପାରତୁ ଆଜ୍ଞା। ମୋର୍ ନାଁ ଜନକରାମ ପ୍ରଧାନ। ମୁଇଁ ଦୁଆନମୁଣ୍ଡାର ଗ୍ରାମବାସୀ। ମୋର୍ ବୟସ 80 ବର୍ଷ ହେଲାନ। 80 ବର୍ଷିଆ ଭତ୍ତା ମତେ ପ୍ରଦାନ କରାଯାଉ। ମୋର୍ ନାଁ ହଉଛେ ରାମକୃଷ୍ଣ କୁମାର, ଗ୍ରାମ ବଲଣ୍ଡା, ପହଁରି ପଞ୍ଚାୟତ, ବ୍ଲକ ଲଖନପୁର, ଝାରସୁଗୁଡ଼ା ଜିଲ୍ଲା। ଆସିକିରି ମତେ ଗୁହାଲଟେ ଦେମୁ ବୋଲି କହିଲେ, ଚେକ୍ ଚାକ୍ କରିକି ନେଲେ, ଫଟୋ ଉଠେଇକି ନେଲେ ଭିଲ୍। ଆଉ ସେ ଗୁହାଲଟା ଏତେ ଦିନ, ଶ୍ରାବଣ ମାସେ ଗୁହାଲ ବିଦରି ଗଲା, କେତେ ଅବସ୍ଥା ଯେ ବଲଦ ମୁଇଁ ବାନ୍ଧିକି ରଖୁଛେଁ। ମୁଇଁ ତ ପରଜା ଲୋକ୍, ବଲଦ ନି ରଖଲେ ଚଲି ନି ପାରେ, ଗାଏ ଦାମୁର ପରଦୁ ରଖିଛେଁ। କେତେ ଥର ମୁଇଁ କାଗଜ ପତର ଲେଖିକି ଦେଲିନ, ଯେ କିଏ ବି ସେ ଶୁନବାର୍ ନି, କିଛି ନି, ହଁ ବୋଇଲେ ଆଉ ଗୁହାଲ ଦେଲେ ନି, ଆଉ ଫଟୋ ଉଠେଇକି ବି ନେଇଛନ୍ ବି। ମୁଇଁ ତ ଗରିବ ଲୋକ୍ ଆଏ, ପଇସା ପତର କେନୁ ଆନମି? ଆଉ ଏତ୍କି ଗାଏ ଦାମୁର ରଖଲେ, ମୁଇଁ ତ ଗାଏ ଦାମୁର ନି ରଖଲେ ଚଲି ନି ପାରେ, ପରଜା ଲୋକ୍ ଆଏ। ମୋର୍ ଖତ୍ ଖାର୍, ହଲ୍ ବଲଦ୍, କେନ୍ତା କରି ଯଦି ଗୁହାଲଟେ ଯଦି ହେଇଯାଏତା ବୋଲେ ମୋର୍ ଗାଏ ଦାମୁର ଟିକେ ସୁବିଧା ଭାବରେ ରହିପାରତେ, ଆଉ ମୁଇଁ ଟିକେ ବି ଭଲ୍ ଭାବେ ଟିକେ ରହିପାରତି ବି, ଗାଏ ଦାମୁର ସୁଖେ ରହେଲେ ମୁଇଁ ବି ଟିକେ ସୁଖେ ରହିପାରତି। ସରକାର ବାହାଦୁର ଯଦି ମୋର୍ ଗୁହାଲ ଦେଲେ ଠିକ୍ ହେତା।